ଇ ମାଇ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଆଗୋ ଇ ରାଧାକୁ ଭେଟିଲେ ଏକାନ୍ତ ଯୁଗେ ମା, ଓହୋ। ଦେଖି ରାଧିକା ଚଞ୍ଚଳ, ଆଗୋ ଧରି ଦୂତୀ କର ମାନି ନିଜ ପୁରା। ପୁରା। ସଜନୀ ମୋ ସଖୀରେ କୁଳି ମତେ ବିଜେ କର। ମା, ବହୁତ ଦିନ ପରେ ତମର ମୋର ଭେଟ ସାକ୍ଷାତ ନା ହେଲେ। ଏ ମା, ଏନ୍ତି ନାଇଁ କରବ ନୁ ମକର, ମତେ ୱାନ୍ ନାଇଁ ଲାଗେ। ଏ ମା, ତମେ କାଁ କଲାନି ପୁତା? ଜୁଜେଇ ଦଉଛନ୍ ତ। ହେତି କଲେ ଚମକୁଛୁ କେ? ହଏ, ମୁଇଁ ତ ଚମକୁଛେ ତତେ। ଆରେ ତମେ ଜୁଜଉଛେ କେ? ଇହାଦେ ଆମର ଲକ୍ଷ୍ମୀ ପୂଜା ଗଲା, ଆମର ଗଣେଶ ପୂଜା ଗଲା, ଆମର ବିଶ୍ୱକର୍ମା ପୂଜା ଗଲା। ବିଶ୍ୱକର୍ମା ପୂଜାରେ କେତେ ଭଗବାନକେ ନିଶୁ। ତେନକେ ଇହାଦେ ଦୁର୍ଗା ପୂଜା ଗଲା, ଲକ୍ଷ୍ମୀ ପୂଜା ଗଲା, ସବୁ ପୂଜା ଗଲା। ଇହାଦେ ଆମର ଇ କାଁ କାଁ ନୁଗୋ, ଦୈତାରୀ ମୁଡ଼ାନେ ମନ୍ଦିର ପ୍ରତିଷ୍ଠା ହଉଛେ ବୋଲି ମୋର ମକରକେ ଭେଟନୁ ଇ ଫିଲ୍ଡ ପଡ଼ିଆନେ ବୋଲି କରି ହଟ। ଗଲେ ମିଲା ମୁଲି। ମିଲା ମୁଲି, ମିଲା ମୁଲି। ଏ ଛି, ଛି, ଛି। ନାଇଁ ତ ତୁଇ ମିଲାବୁ, ସେ ମିଲଉଛେ। ଆରେ ମୋର କିଆ ଫୁଲର କହର, ଇ ସମକଟା ମଲି ଫୁଲର ମନ୍ଦାର ମକର ବଉଲ। ଆରେ ଇ ଚାଲ ବୁଲି ଯିମା ହରି ଶଙ୍କର। ମାଇନୁ ପାଖେ ପଡ଼ସି କାଁ ଯେ? ଇଟା ଆମର ଡିଷ୍ଟ୍ରିକ୍ଟରେ ରହିଲା ନ। ମତେ କାହାକେ ନେଲେ ନାଇଁ ନେବ, ମତେ ଆର୍ ମାଷ୍ଟରକେ ନେଇ କରି ଯିବ। ନାଇଁ, ନାଇଁ, ଗୋପପୁର, ବୃନ୍ଦାବନ ସବୁ ବୁଲି କରି ମୁଁ 61 ହେଇଗଲାନ। ହେ ଚାଲ ବୁଲି ଯିମା ହରି ଶଙ୍କର। ହେ ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ଏ କିଆ ଫୁଲର ଗହର, ଏ ହେ, ଲାଗ ଲାଗି ଯା, ଦୁର୍ଗୁତି ଯା, କୁହିନି ମାରଲେ କେନ୍ତା ମଜା, ଟିପ ଟାପ କରି ବାଜଲା ବଜା, ଆର୍ ମନୁଷ ପ୍ରେମ ହାଜି ରାଜା। ହେ ସମକଟା ମଲି ଫୁଲର ମନ୍ଦାର ମକର ବଉଲ କହର। ଆରେ ଚାଲ ବୁଲି ଯିମା ହରି ଶଙ୍କର, ଚାଲ ବୁଲି ଯିମା ହରି ଶଙ୍କର, ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ମକରଲା। ଆରେ ଇ କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛେ, କେହି ନ ପାରୁଛନ୍ ଜାନି। ମକର ହୋ, କେହି ନ ପାରୁଛନ୍ ଜାନି। ଏ ମା, କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛେ, କେହି ନ ପାରୁଛନ୍ ଜାନି। ମକର ହୋ, କେହି ନ ପାରୁଛନ୍ ଜାନି। ଆଗୋ କାଲି ଝିନ୍ ଝିନ୍ କାକର ପେନ୍ ପାନିକେ ଦେଖଲେ ଲାଗ୍ସି। ହାଫୁସ୍, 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 ହାଫୁସ୍। ଗାଧି ଦେ। ଭାଇ, ଭାଇ। ହଏ, ଆମେ ତ ଅଛୁ ଇହାଦେ ଦୈତାରୀ ମୁଣ୍ଡାତି। ଇନୁ ଆର୍ କମ୍ ସେ କମ୍ 50-60 କିଲୋମିଟର ହେବା। ହରିଶଙ୍କର, କାଲକେ ଯିମୁ। ହରିଶଙ୍କର ରୋଡ କରି ଏନ୍ତି ଦୁସରା ଏରିଆ, କାଲକେ ପ୍ରୋଗ୍ରାମ ଅଛେ, କାଲକେ ଯିବୁ। ହେ, ମୁଇଁ ତ ହେ ହରିଶଙ୍କର କଲାପାଣି ସୁନ୍ଦର ଦିଶୁଛେ, ବୁଲି କରି ପଲେଇ ଆସମା ବୋଲୁଛେ। ହଁ। ହେ, କାହିଁ ଅଛେ ହରିଶଙ୍କର, କାହିଁ ଅଛେ ଦୈତାରୀ ମୁଣ୍ଡା? ହଁ। କେତେ ଦୂର ଇହାଦେ ଇନ ପେନ୍ ଗାଦିବ? ମୁଇଁ ତମେ କଲାପାନି ବେଲାକେ ମୋର୍ ଜୀବନ ସୁହାନି ଗଲା ଯେ ମନ୍ତ୍ର ଚାର୍ ତ ବାଜଲା ନା ବଲି ଆର୍ ତିନେ ଖାଟା ଅଟା ଥି ରୋକେ ହି ଦେନି। ଯେ ଆମରି ଇ ଦୈତାରୀ ମୁଣ୍ଡା ନେ ରୋକେଲୁ କି ସବୁଦିନ ରୋକେ? ଆମେ ସବୁଦିନ ନମା 4 ବାଜଲେ। ଆଗୋ ଇ କାଲି ଝିମ୍ ଝିମ୍ କାକର ପେନ୍ ପାନିକେ ଦେଖଲେ ଲାଗ୍ସି। ଯେତେ ନାଚି ଡେଗି ଗାଏଲେ ମକର, ଯେତେ ନାଚି ଡେଗି ଗାଧେଲେ ମକର। ଆଗୋ ନାଇଁ ଲାଗେ ପାନି କାକର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାନି ବୁହେ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ନାଇଁ, ନାଇଁ, ଇ ତମେ ବାରି ଉପକସ ମନୁଷ ପିଲା ଲେଖେ ଆସଲେ। ନାଇଁ ଗୋ। ମଧୁଆନ। ଇ ଆମର ଇ ଧନୁଯାତ୍ରା ଉପଲକ୍ଷେ ଇ ତୋକେ ଦେବତା ଦୁବତି ଚଢୁଥିଲା। ନାଇଁ, ଇଟା, ଇ ନଚାସି ସୋର ନାଇଁ ପାଇଲୁ। ଇଟା ବିହା ବହି କଲେ ରେ, ମନ୍ ମୁଦା ଟିକେ ପିଲେ ଏନ୍ତା ନାଚସନ୍। ମକରନ, ବାକି କଥା ଛାଡ଼ ମକରନ। ଏତେ ରାତି ଦେଖ ତ ତମେ ଆମ ଘରକୁ ଆସିଛ ଯେ ଇଟା ନୀତି କେଁ? ଇ କଥା ଶୁନ ଗୋ, ହେଁ? ତାର ମାନେ ତମର ଘରକେ କିହେ ନାଇଁ ଆସନ୍ ରାତି? ଏତେ ରାତି ଆମ ଘରକୁ ଆସବାର ସାହସ ନାଇଁ ନ, ତମେ କେନ୍ତା ଆସଲ? କେନ୍ତା ଘରକେ ସମିଦେଲି ନ, ଏ? ଏ, ଆରସ୍ ଘରକେ ଯାଇଥିଲି। ଫଟୋ ଗୋଟେ ଦେଖେ ମଗାଉନୁ, ହାତେ ଅଛି। ଯେ କହେମି କେଁ? ଏ, ଏଡ଼ା, କଥାବାର୍ତ୍ତା ବଲେ କେନ୍ ପଇସା ଫକଟ। ଚାଲ। କହିଦେବୁ ବୋଲଛେ। କାଣା ଠୁସୁର ଫୁସୁର ହଉଛେ? ନାଇଁ, ନାଇଁ। ତମର ଘରେ କିଏ କିଏ ଅଛନ୍? ଏତେ ରାତି କିଏ ଥିବା ଲୋ? ମୋର୍ ଗୁଟେ ବୋଲି ନନ୍ଦ ତ, ହେ ବାଇରି ମାଇଜିର କଥା ଛାଡ଼। ଛାଡ଼, ହେଇ ଶୁଇତେ। ମୋର୍ ନନ୍ଦର କଥା କହବ ବୋଇଲେ ଭାରି କିଚକିଚା ଲୋ। ମା, ଇ ତମର ନନୀ ଗୁଟେ ମରିଗଲା ବୋଇଲେ ଯେ? କିଏ କହିଲା? ଯେ, ଇ ଗାଁ ଲୋକ ଆସି ନାଇଁ ସାରବା ପୂର୍ବରୁ ସକାଲେ ରାଧା ନନୀ ମରିଗଲା, ମରିଗଲା ବୋଲୁଛେ। ମରିଗଲା ବୋଇଲା କି ନି, ନେ ମୋର୍ ବାହାରେ ପଡ଼ିଯାଇଛେ ବୋଇନୁ ଆମେ। ହେ, ଅଛେ, ଛୁଟି ନେ ଅଛେ। କହିଦେ, କହିଦେ। ଆଗୋ ଇ ଦୂତିକା ବୋଇଲେ ଶୁଣ ଲୋ ସହି, ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ ଇ କଲେ କଲେ କହ ମୋର୍ କାନ୍ତନେ ଘାଏ କହ। ଇ ମା, ଇ ମତେ ପେଶିଛନ୍ତି ନନ୍ଦ, କାନ ତଲେ ଲଗେଇ କରି କହେମି। ଆଗୋ ଇ ମତେ ପେଶିଛନ୍ତି ମା, ଇ ନନ୍ଦ ନନ୍ଦନ। ଇ ମା, ଇ ପିଲା ପଠେଇଛନ୍। ପିଲା ଛୁଆ ଅଛନ୍ କାଏଁ ନା? ଛୁଆ? ନାଇଁ ନା, ଏଡ଼କି ଅଛି। ଇ ପିଲା ମତେ ମନେ ପକଉଛନ୍? ହଁ, ଇ ମା, ତୁମର ଠାରେ ତାଙ୍କର ବଲିଛି ମନ ଯେ ସତ୍ୟ ପୁରୁଷଙ୍କର ବର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ। କାଣା, କାଣା? ବିହରିବ ବୋଇଲା। ଇ ଧାନ ଚଉଲ ସବୁ ସରଲା କି ତ ଆଜ୍ଞା ମାନେ ଆମକୁ ଡାକିଛନ୍। ଏ ମା, ଇହାଦେ ପିଲା ଘରେ ବିହିଡୁଛନ୍। ଏବେ ଡାଲିଆ କରୁଛନ୍ ପିଲା ଘରେ, ବିହିଡବ। କାଣା କି ବିହିଡୁଛନ୍ ଏଟା? ବିହିଡବ ବୋଇଲେ ଆମର ଆଡ଼େ ନୂଆ ନୂଆ ବିହା ସିହା ହେଲେ ବିହିଡସନ୍। କେନ୍ତା କରି? ଏଇ, ହଇ, ହଇ, ଯାହା କହେବ ସିଧା ସିଧା କହ, ଏଟା ବିହିଡା ବିହିଡି ମତେ ଏଟା ବୁଲି ଯାସନ୍ ଗାଡ଼ି ତି। ହେନ୍ତା ହେ। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହା ହେବ ରଙ୍ଗେ। କିଏ? ତମକେ ତ କହୁଛି। ବେଶର୍ମି ଲେଖେ କଥା ହଉଛ ରେ ଭାଇ ଖାଇ। ଏଟା କେନ୍ତା ବିହା ହେବ ସଙ୍ଗେ କହୁଛନ୍। ତମେ ନାଇଁ ଜାଣି ମୁଇଁ ବିବାହିତ ସ୍ତ୍ରୀ ବୋଲି? ବିହା ହେଲା ଲୋ, ବିହା ନାଇଁ ହେବା ନା। କେତେ କହୁଛ? ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହା ହେବ ରଙ୍ଗେ ସଜନୀ ଲୋ। ତ ପୂର୍ବ ଭାଗ୍ୟ ଥିଲା ତୋହର। ତ ମୁଇଁ କିଛି କଥା ନାଇଁ କହବ ବୋଲି ତମେ ମତେ ଯାହା ପାରିଲେ ତାହା କହବ। ନେଇ ଗଲେ ନେଇ ଯେତୁ ଗୋ ମୋର୍ ମା, ଥୁତନା କେନ୍ତା ମଲକଉଛୁ ଯେ। କେନ୍ତା ମଲକଉଛୁ? ଦେ, ଦେ। ଇ କଥା କହବା ଲାଗି ମୋର୍ ଘରକେ ଆସିଛୁ? ଇ କଥା ମୁଇଁ କହବା ଲାଗି ଆସିଛି। ଆଉ କିଛି କଥା ବି ନୁହେଁ? ଇ କଥା। ଆର୍ କିଛି କଥା ବି ନୁହେଁ? ଇ କଥା। ଓ ରାଧିକା ବୋଇଲେ ବାଇକି ହେଲୁ, ଏ ମା, ଏ ପାପ ଚରିତ୍ର କାହିଁ ଶିଖିଲୁ? ୟା ମା, ଶିଖିଲୁ, ୟା ମା, ଶିଖିଲୁ, ୟା ଶିଖିଲୁ, ୟା। ନାଇଁ ଗୋ, ଇଟା କେନ୍ତା କରି ପାପ କଥା ହେଲା? ଭଲ କଥା କହୁଛ। ଆରେ ମା, ପରର ପିଲା, ପରର ଟୁକେଲ ଭଗବାନ ଛାତି ତଲେ ଲେଖି ଦିଛି। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଦେଖ, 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 ଇଟା ଗୋଏଲ ଲାଗବା ନା ହେ ଜିନିଷ। ନିଜର ଭଞ୍ଜା ହେ ପିଲା ଜାଣିଛ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାର ସୁଖେ ମାନିଆ ଭଣଜା। ଏ ତୋର ଜଙ୍ଗ ପିଟା ପିଲା। ନିଜର। ହେଁ? ତୋର ହାତ ଧରା ପିଲା, ତୋର ଗୋଧାଲା ପିଲା, ତୋର ଦେଖଲାଟା, ତୋର ହାଁ କଲାଟା, ତୋର ହୁଁ କଲାଟା, ତୋର ହୁଁ କଲାଟା। ହେ ପ୍ରଭୁ, ରାମ, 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 ରାମ। ପମ୍, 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 ପମ୍। ଆରେ ଯଦି ବି ମୁଇଁ ଜାନବି ନିଆକେ କହେସି। ନେଇ କ୍ୟା ଗୋ? ଇ ଭଞ୍ଜା ବୋଲୁଛେ ଯେ ଅନ୍ୟାୟ ହେଇଗଲା କେ। दिल लगी गधी तो परी क्या चीज है। चीज है ବୋଇଲା। ठक पैसा देना पुता, तब चाह फुटे भी नहीं मिलना। अरे प्यार नहीं करना तो घुट घुट के क्यों मरना? ଇ ତାଙ୍କର ନାମେ କହି ନେଇ ପାଉଲ ଅଜା ଯେ ତୁ ଅଟେ ବଡ଼େ ସିଆନି। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଛୁଆ ଲୋକ କହୁନ୍ କହୁନ୍ କହିବି। ଛୁଆ ଲୋକ। ଇ ତମକୁ ତ ବୁଢ଼ୀ ମେହେଚେ କେ ଲାଜ ଲାଗବାର କଥା, ଧେଇଁ ଆସିଛ ଭାଇ ଖଇ। ଏ କାଁ ଗାଁ ଗୋ? ଦୈତାରୀ। ଦୈତାରୀ ମୁଣ୍ଡା। ଇ ଦୈତାରୀ ମୁଣ୍ଡାତି କମ ସେ କମ ବି ହଁ, 100 ଉପରେ ହେବେ ନେ। ଆମର ଟୁକେଲ ପାର୍ଟି ତ 200 ହେବେ। ଆଚ୍ଛା, 200 ଅଛନ୍, ବସିଛନ୍, ସବ୍ ସୁନ୍ଦର ପ୍ରକାରେ ନାଁ ଲାଗୁଛନ୍। ଇ ଲୋକ କେ ପଚରେଇ ଦିଅ। କିଏ ଯଦି ମତେ ବୁଢ଼ୀ ମେହେଜି ବୋଲି ଦେବା, ମୁଇଁ ତାର୍ ରାତ ତଲେ କେ ସବ୍। ତାର୍ ସଙ୍ଗେ ଧାଙ୍ଗରି ହଉଛେ ଭାଇ, ଭାଇ। ମୁଇଁ ଦି ପିଲାର ମା କାଇଁ ହେଇଛେ? ଆସଲା ବେଲନୁ ମୁ କେ ମୁ, ମୁ କେ ମୁ ଠଉଛନ୍। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ। ତୋର ତ ମନେ ନି କରବୁ ଜାନ। ମକର ସାଙ୍ଗ ଆସଲେ ଯେ ମୁଇଁ ଭଲ୍ କଥା ପଦେ ହେମାରେ ବୋଲି କରି ହେତେ ଦିନ ପରେ ଆଉ କେତେ ଆଶ କରିଛେଁ। ଯେ ମୁଇଁ ଇଟା ଖରାପ କଥା କହୁଛେଁ? ଘର ପେବ, ପିଲା ପେବ, ଛୁଆ ପେବ, ଜମିନ ପେବ, ଚୁପ୍! ଗାଡ଼ି ପେବ। ୟା ଚାରଟା ଗାଡ଼ି ରଖିଛେ, ଆର୍ ଗିଆ କେନ୍ ପଚରୁଛେ ଗାଏ? ଗାଏ, ଗାଏ। ଗାଏ ଖାଇ। ଶାସ୍ତ୍ରରେ କବି କାଏଁ ବୋଲି ଲେଖିଲେ? କାଁ ବୋଲି ଲେଖିଲେ? ରୁଚୁ ରୁଚୁ ଖାଅ ପିତା, ହଁ। ଜାଣ ନ ଜାଣ ପଢ଼ ଗୀତା। ହଁ, ହଁ। ଲୋକ୍ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ ପଢ଼ୁଛନ୍। ଆରେ, ମୁଇଁ ଇଂଲିଶ ଥି କଥା କହୁଛେଁ। ଖାଇବୁ, ପିଇବୁ, ଚଲବୁ ରେ ବୁଆ ବୋଲଛେ ଯେ ଦେଖ। ଇ ବୁଢ଼ୀ ହେଲା କେ 30ଟା ଗଜରା ଖୁଚି ହଉଛ। ମୋର ଗୁସିଆ ଧର୍ମେ। ଗାଁ ଗାଁ ବୁଲି ଜାଣୁଛ? ଇନର କଥା ସିନା କରୁଛ? ନି କହମି କେଁ? ମେଁ ପରା ଢେଲି ଆଁଖି। ବଲ ଖନେ ନେନା ରେ। ମତେ ଢେଲି। ତୋର ବାରି। ଖବରଦାର ଥିବ ମତେ ବାଖ ନ। ଇ ଆମର ଦୈତାରୀ ମୁଣ୍ଡା ଗାଁ ତି ମୁଇଁ 8 ବର୍ଷ ହେଲା କଟୁଛେ। ଇହାଦେ କହେଲେ କି ଧନୁଯାତ୍ରା, ଧନୁଯାତ୍ରା ଗୁଟେ ହେଲେ, ହେଁ ଗୋ। ଏତେ ଭିଡ଼ ଭିତରେ ମୁଇଁ ସମସ୍ତଙ୍କୁ ଲୋକ ବାକକେ ଡାକିଥିଲି ଯେ ଏ ଭାଇ ଖାଇ ମୋର୍ ଘରକେ ଆସିକରି ହେନ୍ତା କଥା କହେବେ। ଏଡ଼େ ବଡ଼, ଏଡ଼େ ବଡ଼। ଇ ଗାଁ ଲୋକେ ପଚର, ହଁ। ରାଧାର ଗୁଣ ଚଲନ କେନ୍ତା, ହଁ। ରାଧାର ଚଲନ ବ୍ୟବହାର କେନ୍ତା, ସମସ୍ତେ ଗୁଟେ କଥା କହେବେ। ମୋର୍ ବି ତ ଚଲନ ଅଛେ ନା। ବିନ୍ ଚଲନ। ସମସ୍ତଙ୍କୁ ପଚର ରାଧା କେନ୍ତା ଦିଶସନ୍ ବୋଲି କରି। କାଁ ବୋଲବି? ମା, ରାଧାର ଗୁଣ ଚଲନ କଥା ତ ତଲେ ରଖି ଦେଇଥ। ହଁ। ଆଖି ଗୁଟେ ଦେଖବ ବେଲେ ଦୁଇଟା ଆଖି ପଦ୍ମ ଫୁଲ ପରି ଆଖି ବୋଲେ। ଏ ଦେ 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 ଦେ। ପଦ୍ମ ଆଖି ବୋଲସନ୍ ଗୋ। ଆଗୋ, ତମର ଦୈତାରୀ ମୁଣ୍ଡାର ପଦ୍ମ ଆଖି, ଏ ଦେ 8 ବରଷ ହେଲା ପରେ ତମର ଗାଁ ତି ଖଟୁଛେ। ଦେଖ, ଦିଶୁଛେ କାଏଁ? ଆଗୋ, ଏ ବୁଆସେନ ମନ ଦେଖ ଗୋ। ସବ୍ ମୁନୁଷ ପିଲାମାନେ ତମକୁ ନି ଦିଶବା? ଯାଇ ଓଲ୍ଲା ମୁଡ଼ି ଦିଛତ ଯେ। ଥଣ୍ଡା ଲାଗୁଛି ଟିକେ ଟିକେ। ହେନ୍ତା ଏ। ଆଗୋ ଦେଖ ଗୋ, ଆଗୋ ନନୀ ମାନେ। ଇଟା ବି ନା। ମୁନୁଷ ପିଲାମାନେ ଭାଇ ଖାଇ ଇଆଡ଼େ। ବାବୁ ଲୋକ ଆଜ୍ଞା। ଇ ଦଲ ସବ୍ ବାବୁ ଲୋକ ନା। ହଁ, ଦେଖ ତମ ଦୈତାରୀ ମୁଣ୍ଡା ପଦ୍ମ ଆଖି। ସକାଲେ ବାସି ବୁସା ଖାଇବ, ଠିକ୍ 4 ବାଜଲା ନ ସକାଲେ ଗିଜରି କରି ଫୁଟବା। ଫୁଲ ଟୋଲି ଯିବ ପଦ୍ମ ଆଖି। ଅଗରବତୀ, ପେନ୍ ପୁନା, ବାସି ବୁସା ସୁନ୍ଦର ପ୍ରକାରେ ଖାଇବ। ଆରୁ ଠିକ୍ ଅଲୁଆ ଚଉଲ, ଅଗରବତୀ, ସିନ୍ଦୁର ଧରବାର ଫୁଲ ଟୋଲି ଯିବା ଦେ। ପେନ୍ ଭିଜି ଯିବା, ନାଇଁ ଭିଜିବା କେଁ, ଏତ୍କି ଦୂର ନାଇଁ କଲି। ଖବଲ, ଖବଲ। କାଣା କି ଖବଲ, ଖବଲ? ହୋ, ଇ ପାଏନ୍ ଭିତରେ ସେ ସଲ ସଲ ଯିବ। ଆଦ୍ରି ହେଲେ ତ ଗୋଡ଼ ଖବଲ କରବା ନା। ଖବଲ, ଖାବଲ, ଖାବଲ, ଖାବଲ। ପାସ୍କେ ଯଦି ପହଞ୍ଚଲ, ଅଗରବତୀକେ ଜଲେଇ ଦେବ, ହାସି କରି ଚଲି ଆନବ। ହଁ। ପଦ୍ମ ଫୁଲ ପରି। ନାଇଁ, ନାଇଁ, ମୋର୍ ଆଁଖିଟା ପଦ୍ମ କଢ଼ି ପରି ଦିଶସି, କହସନ୍ ଗାଁ ଲୋକ୍ ମତେ। ଯାହାର ଯଦି ଇଡ଼କି ଇଡ଼କି ଅଛେ, ଆରେ ଫୁଲି ଫୋସ୍କା ଯଦି ହେଲା, ପୋଟ ରୋଡକରେ ଫୁଟି ଯିବା। ହେବା। ଆର୍ ମୋର୍ ଆଁଖ୍‌କେ ଦେଖ, ଲାଇଟ୍‌କେ ବନ୍ଦ କର। ଓହୋ, ଲାଇଟ୍ ବାଲା ଆଁଖି ଏ। ମାସ୍କେ 1600, 1700 ହଉଛେ। ଏଟା ମହୋତ୍ସବ ନେ ଧନୁଯାତ୍ରା ବିକ୍ରି କରବା। ଷ୍ଟାର୍ଟ ମାରବି। ତାର ଟିକେ ଯୋଡ଼ି ଢିଲା ଥିଲା, ଦେଖ, ଫୋନ କର ଲଗା। ମୋର୍ ଆଁଖ୍‌କେ ଦେଖ। ମାରବି? ହଁ। ର, ଘୁରା ସିଧା। ହଁ। ଦେଖ। ଏଟାକେ କହେସନ୍ ନା? ନାଇଁ ଦେଖବାର, ଆମର ଦୈତାରୀ ଗାଁ ଲୋକ୍ ସମସ୍ତେ ଦେଖ। କେନେ ଦେଖ, ତମେ ଦେଖ। ସରମଲି ସରକାର, ଏଇ ରାଜା ଖଡ଼ିଆର ଭରକାକେ ଦେଖ। ଏ, ଖବରଦାର ଥିବା, ମତେ ଭରକା ବୋଲବାଟା ନୁହେଁ। ମତେ ଭରକା ବୋଲବାଟା ନୁହେଁ ସେ। ଭରକା ବୋଲବାଟା ନୁହେଁ ସେ। ଆଗୋ। ତୋକେ ବି ମାରିଦେମି। ଇ ଦୂତୀ ମୁଖେ ନ ମାଡ଼େ ଲାଜ। ଏ, ଇଟା ମନୁଷ୍କର ବି ଲାଜ। ଏ ମା ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ଏ ଦୂତୀ କହୁ ତୁଇ ଅନୀତି, ପଲାରେ ଏ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଭଣଜା ସେନନ୍ଦ ସୁତ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ସେ ପିଲାର ଘର ଦୁଆର ଅଛେ, ପିଲା। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତ। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତ। ମାଇ ଭଣଜାର ବିରତି କାହିଁ ବା, ମାଇ ଭଣଜାର ବିରତି କାହିଁ ବା, ଗୋପେ କହିବେ ତୁ ଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ତମକୁ ଜୁହାର କରୁଛେ। ସେ ପିଲା ଛୁଆ ଅଛନ୍ ପରେ, ଏଡ଼େ, ଏଡ଼େ, ଏଡ଼େ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ତାର ଟିକେ ସତୀ ରଜରବତୀ ଦେଖ ଯେ, ମୁନୁଷ ଥିଲେ ପରେ ମୁନୁଷ ନି କରେ। ପତି ଥାଉ ଯେତି କରଇ ଅନ୍ୟ ପତି। ପତି। ସଂସାରେ ନାହିଁ ତାର ଭଲ ଗତି। କାର ଭଲ ଗତି ନାଇଁ କି ଥୋ କି ନାଇଁ ଥୋ, ମୋର ତ ଭଲ ଗତି ଅଛେ। କେତେଟା ସ୍ୱାମୀ କରିଛ? ତିନଟା ମନୁଷ କଲି ନା, ଗୁଟେକେ ଠେସି। କେନ୍ଟା ତମର ସ୍ୱାମୀ ମାନେ, ମତେ ଟିକେ ଦେଖା ତ। ଇଟା ଗୁଟେ ଛେଦ ଖୁଣ୍ଡିଆଟା ଏ। ଆର୍ ଏଟା ଗୁଟେ, ଆର୍ ସେଟା ଗୁଟେ, ଆର୍ ଗୁଟେକେ ଠେସି ଦେ। ଇ ତିନଟା ବୁଢ଼ା ତମର ଘର ବାଲା? ତିନଟା ଗୁଟେ ଲାଇନ ଦି ଧୋତି ପିନ୍ଧୁ ମାନେ। ଇଟା ଗୁଟେ ଖାଲି ଏବେ ଗାଡ଼ି ମଟର ଟିକେ ଆସନ୍ ଯେ ପେଟ୍ ଖୁଲଛି। ଏମାନଙ୍କର ମଝାର ଦାନ୍ତ ଭାଙ୍ଗି ଗଲାନ ଯେ? କେନ୍ଟା? ହେଟା ଖଟମଚୁଆ ପାଏଲା। ଏ ଦନ୍ତକେ ଖଟମୁଚା କେ। କିରା ହେଇକରି ମରିଯିବ, କିରା ହେଇଯିବ, ତମର ଦେହ ସାରା କିରା ହେଇଯିବ। ହେ ଭଗବାନ ପ୍ରଭୁ, ପିଲା ଛୁଆ ତ ନେହେଲୁ ନେହେଲୁ, ମତେ ହେ କିରା ଗୁଟେ ଦିହ। ଯେ ହେ କିରା ହେଲେ ଏ ମା ବୁ ଦେ ବଲବା। ବୁ ନି ବୋଇଲେ ବି ତ ପେଟ ଭିତରେ ଧରିଥିଲେ ଏମିତି ସୁଖ ଭୋଗ ଥିବା। ଛି, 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 ଛି। ଗୌତମ ଋଷିଙ୍କର କଥା ଶୁଣିଛ? ତାଙ୍କର ପତ୍ନୀ କିଏ ଜାଣିଛ? ତାର ପତ୍ନୀ ତ ଅହଲ୍ୟା। ହଁ, ଅହଲ୍ୟା। ହଁ। ଅହଲ୍ୟା ନାରୀ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ମୁଇଁ ବି ତ ଗୁଟେ, ଆମର ପଞ୍ଚେତ ଦି ମୁଇଁ ତ ସୁନ୍ଦରୀ ଥିଲି ନା। ଓ ସୁନ୍ଦରୀ ଉଇଲ ଗନ୍ଧରୀ। ଆ ଦେଖ। ସ୍ୱର୍ଗର ଦେବତା ମାନେ ଦେଖିକରି ଅହଲ୍ୟା ନାରୀକେ ଥରହର ହେଇଯାଉଥିଲେ। ମୋର ପଞ୍ଚେତ ସାରା ଲୋକ ଦେଖିଲେ ମତେ ଏମିତି ହଲ ହଲି ଯାଉଥିଲେ। ଏବେ ଦିନେ ଇନ୍ଦ୍ର, ଚନ୍ଦ୍ର ଏବଂ ସୂର୍ଯ୍ୟ ଅହଲ୍ୟା ନାରୀର ରୂପ ଯୌବନକେ ସହି ନାଇଁ ପାଇଲେ। ହଁ। ଆଉ ସ୍ୱର୍ଗରୁ ମର୍ତ୍ତ୍ୟକେ ଆସଲେ, ହଁ। ଆଉ ଛଳନା କରି କରି ଅହଲ୍ୟା ନାରୀ ସଙ୍ଗେ ପିରତି କରିଥିଲେ। ଇ କଥା ତାଙ୍କର ସ୍ୱାମୀ ଯେତେବେଲେ ଗୌତମ ଋଷି ଜାଣି ପାଇଲେ, ଆଚ୍ଛା। ଅହଲ୍ୟା ନାରୀକୁ ଅଭିଶାପ୍ୟ ଦେଲେ। କାଁ ବୋଲି? ତୁଇ ତ ପର ପିରତି କରି କରି ବିଟପି କଲଙ୍କିନୀ ହେଲୁ, ହଁ, ହଁ। ମୋର ଘରେ ଥାଇ କରି, ସଂସାରେ ଥାଇ କରି ତୋର କିଛି ଲାଭ ନାଇଁ। ଲାଭ ନାଇଁ। ଯା, ମୁଇଁ ତତେ ଅଭିଶାପ୍ୟ ଦଉଛେଁ, ହଁ। ମୋର ଅଭିଶାପ୍ୟ ପାଇ ତୋର ସାରା ଶରୀରଟା ପଥର ହେଇଯିବା। ହେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲି କରି ପାଷାଣ ହେଇକି ରହିଥିଲା। ଯିଏ କି ଲଙ୍କପତି ରାବଣ, କୋଟି କଳ୍ପକେ ତାର ଆୟୁଷ ଥିଲା, 18 ଗଣ୍ଡା କୁମରକୁ 1300 ତାର ନାତି ଥିଲା। ନାତି, ହଁ। ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଯେନ୍ତା ତୃତୀୟ ପୁରୁଷ, ରାବଣ ମଧ୍ୟ ଚତୁର୍ଥ ପୁରୁଷ। ଜ୍ଞାନୀ ଭିତରେ ମହାଜ୍ଞାନୀ ଥିଲା ଦଶାନନ ରାବଣ। ରାବଣର ଏତେ ବୁଦ୍ଧି କାହାର ନାଇଁ ଥାଇ, ରାବଣର ଏତେ ବେଦ କାହାର ନାଇଁ ଥାଇ। ରାବଣ ଗୋଟେ ବ୍ରାହ୍ମଣ ପୁତ୍ର ହେ। କିନ୍ତୁ ସବୁ ବୁଦ୍ଧି ଥିଲା। ଯମରାଜାକେ ଆଣିକରି ତାର ଘରେ ଘାସ କଟଉଥିଲା ରାବଣ। ହଁ। ଶନି ଦେବକେ ଆଣିକରି ବାନ୍ଧି କରି ରଖିଥିଲା। ହଁ। ସୂର୍ଯ୍ୟପୁତ୍ର ଶନି। ଶନି, ଶନି, ମୁଇଁ ଶନି ଦେବ ବୋଲବାକେ। 33 କୋଟି ଦେବତା ରାବଣଙ୍କର ଘରେ ରହିକରି ରାବଣକେ ସେବା କରୁଥିଲେ। ଆଚ୍ଛା। ଏତେ ଜ୍ଞାନ ଥିଲା ରାବଣର। କିନ୍ତୁ ସୀତା ମାତାଙ୍କୁ ଯେତେବେଲେ ଚୋରି କରିଥିଲା, ସେଇ ପ୍ରଭୁ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ତାକୁ ଅଧା ବୟସରେ ମୃତ୍ୟୁଦଣ୍ଡ ଦେଇଦେଲେ, ଇ ପର ପିରତି କାରଣରୁ। ଆଉ ତମେ ମତେ ଶିକ୍ଷା ଦିଆ ଶିଖେଇଛ ଏଇଟା, ନାଇଁ କି? ଇଟା ଶିକ୍ଷା ନାଇଁ ସେ କେମା, ଇଟା ସେ ଖରାପ କଥା ନାଇଁ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୁରକୁ କଳଙ୍କ ଲାଗିବ, ଶଙ୍ଖା ସିନ୍ଦୁରକୁ କଳଙ୍କ ଲାଗିବ, ନ ସହିବେ ସେହି ଧର୍ମରାଜ, ଦୁତି ମୁଖେ ନ ମାରେ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ, ଦୁତି ମୁଖେ ନ ମାରେ ଲାଜ। ତମକୁ ଜୁହାର। ଆଗୋ ହେ କୃଷ୍ଣଙ୍କ ଆଦେଶ ମାନି ଗୋ, ଆସିସ ଦୂତୀ ସଜନୀ। ଆଗୋ କହେବ ପିଲାକେ ଗୋ ଆସିବେ ମୋର୍ କୁଞ୍ଜକେ। ଆଚ୍ଛା। ସଜନୀ ଲୋ, ହେ ରେ ମୋର୍ କୁଞ୍ଜର ଚାବିଟା ଘେନି। ସେ ପିଲା କହୁନ୍ କହୁନ୍ କହିଦେଲେ, କିଛି କଥା ନାଇଁ। ଯଦି ଯାହାର ଭାଗ୍ୟରେ ଯାହା ଘଟବାର ଥିବା, ସେଟା ଘଟବା। ଘଟବା। ସେ ପିଲାକେ ଗୁଟେ କଥା କହେବ। ମା, କାଁ କଥା? ସେ ପିଲାକେ କହବ ଯେ ତମର ମାଇ ଘରକେ ତମେ ନିଜେ ଯାଅ। ହଁ। ନିଜର କାମ ନିଜେ କଲେ ବହୁତ ବଢ଼ିଆ ମା। ହଁ, ହଁ। ସେ ପିଲାକେ କହବ ଯେ ତମର ମାଇ ଘରେ ଇ ଚାରିଟା ଦିଗ ନେ ଅଛେ, ପୂର୍ବ, ପଶ୍ଚିମ, ଦକ୍ଷିଣ, ଉତ୍ତର। ଆଚ୍ଛା। ଇ ଚାରିଟା ଦିଗରେ 16ଟା ତାଲା ଦେଇଥିବେ। 16ଟା ତାଲା? ବୁଆ, ତମର ଘର କେନ୍ଟା? ଇଟା ନି ଦେଖବାର? ଇନୁ ଯଦି ଗନି ନେବ ଇ ଖୁଟାରେ, ମା ଘର ଗୁଟେ ବୋଲେ ଏନ୍ତା କିନ୍ଦ୍ରେ ଦେବ, 16ଟା ଖୁଟା ଲାଗିଥିବା। ଲାଗିଛେ ଗୋ। ନାମ ଯଜ୍ଞରେ 16ଟା ଖୁଟା ହିଁ ଲାଗ୍ସି। ହଁ, ହଁ। ତ ଇଟା ହଉଛେ ଆମ ଘର। ଆଚ୍ଛା। ଆର୍ ହେ ମଝି ଯେ ନାଇଁ ବନେଇଛ ଏଟା? ହଁ, ହଁ, ବଖରା। ହଁ, ହେ ମଝିର ବଖରାରେ ମୁଇଁ ରହିଥିମି। ଆଚ୍ଛା। ହଁ। ଇଟା 16ଟା ତାଲା ମାରିଛ? 16ଟା ତାଲା, ଜଗୁଆଲ ମାନେ ଜଗିଥିବେ। ଆଠଟା ଜଗୁଆଲ ଜଗିଥିବେ। ଆଠଟା ଜଗୁଆଲ ବି ଥିବେ। ଯେ ଚାବି ନମ୍ବର ଦିଅ, ଖୋଲିଦେବା। ବେଶର୍ମି, ହେ ପିଲାକେ କହବ କହୁଛେ ପରେ। ଓହୋ, ପିଲା ତ ସ୍ୱୟଂ ନାରାୟଣ ପରେ। ହେ ପିଲା ଆମ ଘରକେ ନିଜେ ଚାବି ଆଣିକରି ଆସବେ। ଯେ ମା, ହେ ପିଲା ଏକଲା ହେବା ଦିଦି, ଟିକଟ ଗୋଟେ କରିଦୁ, ବୁଡ଼ା ସୁନା 15-20ଟା ବାଲା ଆଣିକରି ଆସୁନା। ଟୁକେଲ ଦେଖି ଆସବ କେ? ନଡ଼ିଆ, ନଡ଼ିଆ, ଗୋ, ମୋର୍ କଥା ବେଲେ ବୁଆ, ସବୁବେଲେ ଖାଲି ଆସଲା ବେଲେ। ସେ ପିଲାକେ କହବ ଯେ ନିଜେ ଚାବି ଆଣିକରି ଆସବେ। ଓହୋ। ଆର୍ ଖୁଲବେ। ଆଉ ଗୁଟେ କଥା ମୋର୍ ତରଫରୁ କହବ ପିଲାକେ। ହଁ, ହଁ। କଞ୍ଚା ଇଟା ସଟା ପଟା, ହଁ, ହଁ। ଘର ବନେଇଛୁ ତାହାକେ। ଆଚ୍ଛା। ପରର ଦ୍ରବ୍ୟକେ ଆଶ ନାଇଁ କର ରେ ବାବୁ, ଆଶ କର ନିଜର ବାହାକେ ବଲବ। ହେ ପିଲା ବୁଝବେ ତ ବୁଝବେ। ପିଲା ଖଣା। ଶିକ୍ଷିତ ପିଲା ହେବେ ତ ବୁଝବେ। ଆଉ ମୂର୍ଖ ପିଲା ହେବେ ନାଇଁ ବୁଝନ୍ ନା। ଯା, ଏ କଥା କହବ ହେ ପିଲାକେ। ତମେ ନାଇଁ ଯ। ନାଇଁ। କୁକୁରା ବୋବାଲନ। ଇଛନ୍ କେତେ ତେଲ ଲଗାବ? ସକାଲ ପେଲାନ। ଆଗୋ ଇ ଦୁତିକା ବଇଲେ ଯାଉଛି ମୁହିଁ, ଇ ମାଇ ମୋ ବୋଲ ସୟନୀ ମାନିଲ ନାହିଁ। ଆଗୋ ଏ ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁ ହାପର ମା, ଯିବେ ବୁଢ଼ା ହବ। ହେନ୍ତା କାମ କରବ ନାଇଁ। କ୍ଷୀର। ଏ, ମୁଇଁ ଆର୍ ଫୁଟେଇ ନାଇଁ ଜାନେ। ପୋର୍ଚୋ ଫୁଟୁଛେ, ମୋରଟା ବି ପାରାଚ୍ କରବା। ଫୁଟେ ଦେ, ଫୁଟେ ଦେ। ଆମେ ଦେଖିଛୁ ନା, ପାରାଚ୍ କରସି। ଏ ବୁଆ। ଏ ବୁଆ। ଇରା କୋଟା। ସେମାନେ ନିଷ୍ପତ୍ତି ନେଇଛି। ବୁଢ଼ା ବୁଢ଼ୀ ହେଲ ନା, ଆଣ୍ଠି ମନ ତ ଢୁକଲା ହେଲା ନା। ଏଟା ଆର୍ ଫୁଟବା ହେ? ଆମେ ଜୁଆନ ଅଛୁ, ବଡ଼ି ଫୁଟୁ। ଆଚ୍ଛା, ଇଟା ସିନା ନାଇଁ ଫୁଟେ ନା। ଗୋଡ଼ଟା ଫୁଟା। ଗୋଡ଼ଟା ଫୁଟା। ଇଟା ଆଙ୍ଗ୍ଠି ନେସି। ଆମର ବାରି ମୋରଟା ହେନ୍ତି ନାଇଁ ଫୁଟେ। ନାଇଁ ଫୁଟେ। ଆଙ୍ଗୁଠ ଫାଙ୍ଗୁଠ ଟିକେ ଭାଙ୍ଗି ଦେଲା। ହଁ, ଚାଲ, ଚାଲ ଯିମା। ଚାଲ।